ମାନେ ଏଇଟା ଆମେ ଆସିଥିଲୁ କପଡ଼ା ଲତା କିନି। ଆଉ ଜେଣ୍ଟସ୍ ଡ୍ରେସେସ୍ କେ ଛୁଆମାନଙ୍କର କପଡ଼ା ଘିନିଲୁ। ଆଉ ଆଜି ବୋଲବାର୍କେ ଏତେ ଗରମ ଯେ ତନି କହନା। ତ ଫ୍ରେଣ୍ଡ, ଇଟା ଦେଖୁନ୍, ଆମେ ଜେଣ୍ଟସ୍ ଡ୍ରେସେସ୍ କେ ଆସିଛୁଁ। ଛୁଆମାନଙ୍କର ତ ତିହାର ଅଛେ ଗଣେଶ ପୂଜା, ତ ମୁଇଁ ଭାବିଲେ ଏଇ ଭିଡ଼ିଓ ମାନେ ବି ଗଣେଶ ପୂଜା ଦିନେ ଡାଇରେକ୍ଟ ଦେଇଦେମି ବୋଲି। ଆଉ ଇଟା ଆମେ ଘରେ ଖାନା ପିନା କଲୁ ଆଉ 2-3, ହଁ, 2-3 ବଜେ ଭିତରେ ଏଇଟା ଆମେ ଦୁକାନକେ ବାହାରିଛୁଁ। ଯେହେତୁ ଘରେ ଆମର୍ ବି କାମ୍ ଥିସି, ଖାଇ ଖୁଆ କିରି ଯିମୁ, ଆଉ ଭିଡ଼୍ ଦୁକାନ ନି ଥିବା ଏନ୍ତା ଭାବିକିରି ଆମେ ଆସ୍ଲୁ। ଆଉ ଖରା ବି ଆଜି ବହୁତ ହିଁ ହଉଥିଲା। ଆଉ ସମସ୍ତେ ଖାଇବାର୍ ଲାଗି ହିଁ ଯାଇଥିଲେ, ଆଉ ଦୁକାନ ବି ବହୁତ ଖାଲି ଥିଲା। ଆଉ ଆମକେ ସୁବିଧା ହେଲା, ଯେନ୍ଟା ଭାବିକିରି ଆସିଥିଲୁ ସେଟା ହିଁ ହେଲା। ଆଉ ଦେଖୁନ୍, ଛୁଆମାନଙ୍କର୍ ଲାଗି ସାର୍ଟ ପ୍ୟାଣ୍ଟ ସବୁ ଦେଖୁଛୁଁ ଆମେ। ବହୁତ ବଢ଼ିଆ ବଢ଼ିଆ ଡ୍ରେସ୍ ମାନେ ଥିଲା, ତ ଆମେ ଇନ କଥା ବି ହଉଥିଲୁ। ଟୁକେଲ୍ ଛୁଆମାନଙ୍କର୍ ଡ୍ରେସ୍ ମାନେ ବହୁତ ସୁନ୍ଦର ସୁନ୍ଦରଟା ମିଲସି। ଆଉ ପୁଅମାନଙ୍କର୍ ଡ୍ରେସ୍ ବେଲେ ହେ ଜ୍ୟାକେଟ୍, ଟି ସାର୍ଟ, ଗେଞ୍ଜି, ଯାହା ବି ହଉ, ପ୍ୟାଣ୍ଟ ସାର୍ଟ ହିଁ ଆଇଟମ୍ରେ। ଆଉ ଝିଅମାନଙ୍କର୍ଟା ହେଲେ ଦେଖୁନ୍, ଶାଢ଼ୀ ଅଛେ, ଚୁନି ଘାଗରା ଅଛେ, ଫ୍ରକ୍ ଅଛେ, ସେଲୱାର୍ ଅଛେ, ବହୁତ ଗୁଡ଼େ ଡ୍ରେସ୍ ଅଛେ। ତ ଆମେ ହେନ ଡ୍ରେସ୍ ପସନ୍ଦ କରିଦେଲୁ। ଆଉ ଏଇଟା ଦେଖୁନ୍, ପଲେଇ ଆସ୍ଲୁନ ତଲ୍କେ। ତ ଛୁଆମାନଙ୍କର୍ କିଡ୍ସ ସେଣ୍ଟର ହଉଛେ ଉପରେ, ତଲେ ବଡ଼ମାନଙ୍କର୍ ଶାଢ଼ୀ, ପ୍ୟାଣ୍ଟ ସାର୍ଟ ଏନ୍ତା ସବୁ ଥିଲା। ତ ଆମେ ଛୁଆମାନଙ୍କର୍ଟା ଉପରେ ବାଛି ବୁଛା କରି ଏଇଟା ଆମେ ପଲେଇ ଆସ୍ଲୁ। ଆଉ ଇଆଡ଼େ ଯାଉଛୁଁ ଯେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ବି ଥିଲା ଆଉ ଇନ ଟି ସାର୍ଟ ମାନେ ଆଉ ଜିନ୍ସ ପ୍ୟାଣ୍ଟ ମାନେ ଅଫର୍ରେ ଥିଲା, ହେଲେ ଆମକେ ଦରକାର ନାଇଁ ଥାଇ, ତ ଆମେ ନି ଆନି। କାଁ ହେଲେ କି ଯାର୍ଟା ସେ ହିଁ ବାଛିକିରି ଆନସନ୍, ଆମେ ମାନେ ବାଛମୁ, ତାକୁ ପସନ୍ଦ ଲାଗ୍ବା ନି ଲାଗ୍ବା। ତ ଦୁଇ ଲୁକ ହିଁ ଗଲେ ପସନ୍ଦ କରିକିରି ଆନସନ୍ ପ୍ରାୟତଃ। ଦେଖୁନ୍, ଏଇଟା ଅଫର୍ ଥିଲା ଗୁଟେରେ ଗୁଟେ, କେତେ 800 କି 600 ଯେନ୍ତା ରେଟ୍ ଥିଲା। ଆଉ ବଢ଼ିଆ କପଡ଼ା ଥିଲା, ଫାଇନ୍ କପଡ଼ା ଥିଲା। ଆଉ ଶାଢ଼ୀ ମାନେ ବି କେତେ ସୁନ୍ଦର ସୁନ୍ଦର କଟନ୍ ଶାଢ଼ୀ ସବୁ ଥିଲା। ଯେତେ ଉଲା ହେଇଛେ ସବୁ କଟନ୍ ଶାଢ଼ୀ, ଆଉ ବଢ଼ିଆ ଥିଲା। ତ ଆନବାର୍ କେ ବି ଇଚ୍ଛା ହଉଥିଲା, ଫେର୍ ମୁଇଁ ବୋଇଲି ଏବେକା ଦରକାର ନାଇନ, ନାଇଁ ନିଆ, ଫେର୍ କେତେବେଲେ ଆସ୍ମି ବୋଲିକେ। ଶାଢ଼ୀର ରେଟ୍ ବି ମୁଇଁ ନି ପଚରେଇ, କିନ୍ତୁ ବଢ଼ିଆ ଦିଶୁଥିଲା। ଆଉ ଇନ ଆମେ ଏଇଟା ମୁଇଁ ଭଏସ୍ ଦଉଛେଁ ଯେତେବେଲେ ଛୁଆମାନେ ଟିକେ ଅଛନ୍। ଦେଖୁନ୍, ଇନ ସବୁ କଟନ୍ ଶାଢ଼ୀ। 300, 350 ଟଙ୍କାରେ ଭଲ୍ ଭଲ୍ କଟନ୍ ମାନେ ଥିଲା। ତ ଆମର ଇନ ବିଲ୍ ଦେଲୁ ଆମେ, ପୁରା ଆମର୍ କପଡ଼ା ହେଇଗଲା। ଦୁଇ ଛୁଆର୍ ଲାଗି ଆନିଛୁଁ ଦୁଇ ସାର୍ ଏକା କଲର୍। ଫେର୍ ତାର୍ ବାପା ଆଉ ସାରେ ବି ଆନିଛନ୍ ନୂଆଖାଇ ଲାଗି, ଇଟା ଗଣେଶ ପୂଜାର୍ ଲାଗି। ଆଉ ଆମେ ଯେନ୍ ଯାଇଥିଲୁ ନେକ୍ସଟ, ମୁଇଁ ଆପଣଙ୍କୁ ଦେଖେଇଛେଁ ଗଲା ଭିଡ଼ିଓରେ। ତ ସେଥିରେ ଷ୍ଟାଇଲ୍ ବଜାର ଯେନ୍ ଯାଇଥିଲୁ, ସେନୁ ବି ସାରେ ସାରେ ଆନିଛୁଁ, ତ ନୂଆଖାଇ ଦିନେ ସେଟା ପିନ୍ଧବେ। ଆଉ ଏଇଟା ଗଣେଶ ପୂଜାର ଲାଗି। ତ ଏଇଟା ଆମେ ବିଲ୍ ଦେଲା ପରେ ଦେଖୁନ୍, ରସିଦ୍ ଆନିକରି କେତେ ପଇସା ଫିରାଲି, ବାକିଟା ପଲେଇ ଆସୁଛୁଁ ଧରିକରି। ନି ହେବାର୍ ଯେ ବୋ। ହଁ, ହେଲା। ଦେଖୁନ୍, ଦୁକାନ ଭିତର ଉପର ଯେନ୍ କିଡ୍ ସେଣ୍ଟର ଥିଲା, ସେ ଭିତରଟା ବି ମୁଇଁ ଟିକେ ଦେଖେଇ ଦଉଛେ। ଦେଖୁନ୍, କେତେ ସାମାନ, କେତେ କପଡ଼ା ଆମକେ ପୁରା ଦେଖେଇଥିଲେ, କିନ୍ତୁ ଫାଷ୍ଟରୁ ହିଁ ଆମେ ଏଇ ଡ୍ରେସ୍ ଦେଖିଥିଲୁ। ତ ଏଇଟା ଗୁଟେ, ଦେଖୁନ୍ ସାର୍, ତଲରଟା ଦୁଇଟା। ଆମକେ ଠିକ୍ ହେବା ପସନ୍ଦ ଆସିଯାଇଥିଲା। ଆମକେ ବୋଇଲେ ମତେ ହିଁ ଭଲ୍ ଲାଗିଥିଲା, କାହିଁକି କି କଟନ୍ ସାର୍ଟ, ଟି ସାର୍ଟ ଯେନ୍ଟା। ସିଆଡ଼ରଟା ଦେଖାଲି। କଟନ୍ ଉପରେ ଏବେକା ଯେନ୍ ଗରମ ହଉଛେ, ସେଥିର ଲାଗି କଟନ୍ ହିଁ ଭଲ୍ ଲାଗୁଛେ ଦିହିକେ। ଆଉ ସବୁଆଡ଼େ ଟିକେ ବି ଦେଖିଦଉନ୍। ତ ଫାଇନାଲି ଏଛିନି ଆପଣମାନଙ୍କୁ ଦୁକାନ ସବୁଆଡ଼େ ଦେଖେଇଦେଲେ। ତ ତ କେହି ବି ଷ୍ଟାଫ୍ ନାଇଁ ଥାଇ, ବହୁତ କମ୍ ଲୋକ୍ ଥିଲେ, ଖାନା ପିନା କରୁଥିଲେ। ତ ଠିକ୍ ଅଛେ, ସବୁ ଆଜିର ଭିଡ଼ିଓଟା ସରିଗଲା। ତ ନେକ୍ସଟ ଆଜିକା ଗଣେଶ ପୂଜା ଗୋଲୁ ଠାନୁ ଆରମ୍ଭ। ଜୁହାର, ଆମେ ସ୍କୁଲକେ ଗଣେଶ ପୂଜା କରି ଯାଉଛୁଁ। ଆଇଲା ଫିର୍ ଭେଟିମୁ, ବାଏ ବାଏ। ଦେଖୁନ୍ ଫ୍ରେଣ୍ଡ ମାନେ, ଇନ ଇଟା ଗୋଲୁ ନଉଛେ ଧୂପକାଠି, ଫୁଲ, ଦୁବ ଆଉ ନଡ଼ିଆ। ଗୋଲୁ କୁନୁ ଦୁଇ ଜଣ ଇଟା ଆଜି ସ୍କୁଲକେ ଯାଉଛନ୍, ଆମର୍ ଗାଁ ସ୍କୁଲକେ ପୂଜା କରି ଯାଉଛନ୍। ଦେଖୁନ୍, ଫ୍ରେଶ୍ ହେଇକିରି ବାହାରି ପଡ଼ଲେନ, ନୂଆ ଡ୍ରେସ୍ ପିନ୍ଧିକରି। ତ ହେନୁ ହେଟା ତାର୍ ବାପା ସାଙ୍ଗେ ଯିବେ। ଆଜି ସ୍କୁଲକେ, ତାକର୍ ସ୍କୁଲକେ ପୂଜା ନି କରି ଯିବା, ଏଇଟା ଯାଉଛନ୍ ଆମର୍ ଗାଁର ସ୍କୁଲକେ ପୂଜା କରି। ତ ଫ୍ରେଣ୍ଡ ମାନେ, ଆପଣମାନଙ୍କୁ ବି ହ୍ୟାପି ଗଣେଶ ପୂଜା, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍, ସିଓର କମେଣ୍ଟ କରି କହେବେ। ଦେଖୁନ୍, ଛୁଆମାନେ ଯାଉଛନ୍। ଗୋଲୁ, ଏଇ ଗୋଲୁ, ଏ ଗୋଲୁ। ତ ଇନ ଗାଈ ଗୁଟେ ଚରୁଛନ୍। ଭଗବାନ, ସମସ୍ତେ କହେସନ୍ ଗୋ ସେବାରୁ ସେବା ନାଇଁ। ତ ଚାଲ, ରୁଟି ଅଛେ, ଗାଈ ଗୁଟେକେ ଖୁଏଇଦେମା। ତ ଫ୍ରେଣ୍ଡ, ଠିକ୍ ଅଛେ, ଛୁଆମାନକେ ବାହାର କରିକିରି ତ ବଟେଇ ଦେଲେ ସ୍କୁଲକେ, ଆଉ ମୁଇଁ ଯାଉଛେଁ ଏବେକା। ମୁଇଁ ବି ଫ୍ରେଶ୍ ହେଇକିରି ଘରେ ପୂଜା କର୍ମି। ଗାଡ଼ିରେ ବି ଗଣେଶ ପୂଜା କରବେ, ଗଣେଶ ମୂର୍ତ୍ତି ଅଛନ୍ ଗାଡ଼ିରେ। ତ ସବୁ ବର୍ଷ କରସନ୍, ଆଉ ଇ ବର୍ଷ ବି କରବେ। ଆଉ ଇଆଡ଼େ ଦେଖୁନ୍, ନୂଆଖାଇର ସବୁ ସାଫ୍ ସଫାଇ ଚାଲିଛେନ, ନି ସରବାର୍ ତଲେ। ତ ଆଜି ବି ହେନ୍ତା ଘରର୍ କାମ୍ ଅଛେ, କିଛି କିଛି କର୍ମି। ତ ପହେଲା ଯାଏସିଁ ମୁଇଁ ଗାଧିମି। ଠିକ୍ ଅଛେ ଫ୍ରେଣ୍ଡ, ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ପଛେ ଭେଟ୍ ହଉଛେଁ। ଆଶିଷ। ତ ଫ୍ରେଣ୍ଡ, ହେଟା ଆପଣମାନେ ସ୍କୁଲରଟା ଦେଖିଲେ। ସ୍କୁଲକେ ଛୁଆମାନକେ ଯେତେବେଲେ ଆନି ଯାଇଥିଲେ, ତ ସେତେବେଲେ ଟିକେ ଭିଡ଼ିଓ କରିଦେଇଥିଲେ, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ପାରିଲି। ଆଉ ଏଇଟା ଦେଖୁନ୍, ଗାଡ଼ିରେ ଆମର୍ ଗଣେଶ ମୂର୍ତ୍ତି ଅଛନ୍। ତ ସବୁ ବର୍ଷ ପୂଜା କରାଯାଏସି, ଏଇ ବର୍ଷ ବି ପୂଜା କରୁଛନ୍। ଦେଖୁନ୍, ଆଉ ମୁଇଁ ଘରେ ପୂଜା କରିସାରିଛେଁ, ଯେନ୍ଟାକି ମୁଇଁ ଭିଡ଼ିଓ ନାଇଁ କରି। ଆଉ ଏଇଟା ଦେଖୁନ୍, ଦୀପ ଲଗା ହେଇଛେ, ଧୂପ ଲଗା ହେଇଛେ। ଆଉ ସେ ଗାଡ଼ିରେ ବି ସିନ୍ଦୁର ଲଗଉଛନ୍। ଫୁଲ୍ ଧୂପ୍ ଯେନ୍ତା ଦେବାର୍ କଥା ସେନ୍ତା ଦେଇକିରି, ନଡ଼ିଆ ପିଟିକିରି ପୂଜା କରୁଛନ୍। ଆଉ ଫେର୍ ଗଣେଶ ପୂଜା ପରେ ପରେ ତ ବିଶ୍ୱକର୍ମା ପୂଜା ହେସି। ବିଶ୍ୱକର୍ମା ପୂଜା ବି କରାହେସି। ମୁଇଁ ଗଲା ବର୍ଷ ଛାଡ଼ିଛେଁ ଭିଡିଓ, ଆପଣମାନେ ନି ଦେଖି ବେଲେ ଯାଇକିରି ଦେଖିଦଉନ୍। ଏନ୍ତା ଏକା ସବୁ ବର୍ଷ ପୂଜା କରାହେସି। ଦେଖୁନ୍, ଆଉ ଗୁଟେ ଫୁଲ୍, ଫୁଲ୍ ବୋଲଛେ, ଆଉ ଗୁଟେ ଦନା କି ପତର୍ କିଛି ନି ଆନି ଯେ ହେଟା ଫେର୍ ଭାଙ୍ଗିକିରି ଭୋଗ ଲଗଉଥିଲେ। ଦେଖୁନ୍, ତ ଗାଡ଼ିରେ ବି ପୂଜା ପାଠ ସବୁ ସରିଗଲା। ଆଉ ଇଟା ସ୍କୁଲରୁ ଛୁଆମାନକେ ଆନଲେ ଆଉ ଘରେ ପୂଜା କଲେ, ଲେଟ୍ ହେଲା। ଛୁଆମାନକେ ଆନବାର ବି ଗୁଟେ ଦାୟିତ୍ୱ ଥିଲା ନା। ହାଏ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଉ ପୁରା ସନ୍ଧ୍ୟା ହେଇଗଲାନ, ଫେର୍ ବି କାମ୍ ନି ସରବାର୍। ନୂଆଖାଇର କାମ୍ ତ ଆପଣମାନେ ଜାନିଛନ୍, ନି ସରେ। ନୂଆଖାଇ ସରବା ଆର୍ କାମ୍ ବି ସରବା। ତ ହେନ୍ତା କଥା, ମୋର୍ କାମ୍ କିଛି ବି ନି ସରବାର୍, କିଛି ବି ନି ସରବାର୍ ନି, ବହୁତ କାମ୍ ସରିଗଲାନ, ରାତିର୍ କାମ୍ ବାକି ଅଛେ। କରେଣ୍ଟ ଉଡ଼ି ଆଇଲା ବାଗିର୍ ଲାଗଲା। ତ ଠିକ୍ ଅଛେ ଫ୍ରେଣ୍ଡ ମାନେ, ଆଜିର୍ ଭିଡିଓ ମୁଇଁ ଦୁଇପହର ସାରା ଯାହା ବି କଲି, ମୁଇଁ ଭିଡିଓ ନାଇଁ କରି, କାହେଲେ କି ଘରର୍ କାମ୍ ହିଁ ସବୁ ଥିଲା। ଘର୍ ପୁଛା, ବାସନ ମଜା, ଝରା ଫପରା, ଯାହା ବି ହଉ, ଝରା ଝରି ତ ସରି ଯାଇଛେ, ଫେର୍ ବି ଯେନ୍ଟା ଯେତ୍କି ହେଲା ମୁଇଁ ଦିନ ସାରା କରିଛେଁ, ସେଥିର ଲାଗି ଟାୟାର୍ଡ ଲାଗୁଛେ ବି। ଆର୍ ମୋର୍ ମୁହଁ କାନ୍ ବି ଦେଖୁନ୍ ପୁରା ଶୁଖିଗଲାନ, ଘିଚି ଘିଚି ନେଲାନ ଆଁଖ୍ ମାନେ। କିଛି କଥା ନାଇଁ, ତ ହେଇଯିବା ଠିକ୍। ହେନ୍ତା କରି ବି ମୋର୍ ଆଁଖ୍ ତଲ୍ ମାନେ କଲାଟା ଟିକେ ବି ଯଦି ନି ଶୁଇମି ଦିନ ବେଲି ବେଲେ ଆଉ ଟିକେ ଖରାପ୍ ଦିସ୍ସି। ଆଉ ଠିକ୍ ଅଛେ ଫ୍ରେଣ୍ଡ ମାନେ, ଆଜିର୍ ଭିଡିଓଟା ମୁଇଁ ଇନ ରଖୁଛେଁ। ଆର୍ ଛୁଆମାନେ ମନ୍ଦିର୍କେ ବୋଲୁଛେଁ, ସରି, ସ୍କୁଲ୍କେ ଯେନ୍ ପୂଜା କରି ଯାଇଥିଲେ, ସେନ କାଣା କଲେ କାଣା ନାଇଁ ତ ମୁଇଁ ଭିଡିଓ ନି ଦେଖେଇ କି ମୁଇଁ ତ ଯାଇନି, ଦେଖାମି କେନ୍ତା କରି। ତ ସେନ ସ୍କୁଲରେ ପୁରୀ ତରକାରୀ ହେଇଥିଲା ଆଉ ବୁନ୍ଦି ନଡ଼ିଆ ଧରିକିରି ଆସିଥିଲେ ଛୁଆମାନେ। ତ ଠିକ୍ ଅଛେ ଫ୍ରେଣ୍ଡ ମାନେ, ଆଜିର୍ ଭିଡିଓଟା ଇନ ରଖୁଛେଁ, ବାଏ ବାଏ। ତ ଫେର୍ ବି ମୁଇଁ ଛୁଆମାନଙ୍କର ଫଟୋଟେ ଦେମି, ଇନ ପୂଜା ହଉଥିଲା ତ ସେ ଫଟୋଟେ ଦେଖିବେ ଆପଣମାନେ। ଠିକ୍ ଅଛେ, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ସିଓର ଲାଇକ୍, କମେଣ୍ଟ, ସେୟାର କରବେ, ନୂଆ ଥିବେ ବେଲେ ସବସ୍କ୍ରାଇବ୍ ରଖବେ, କରବେ। ବାଏ ବାଏ।